ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ତ ମୋର୍ ନୂଆ ଭ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ପ୍ରିସା ଏଇଟା ଖେଲୁଛେ, ଦେଖୁନ୍, ସବୁଆଡ଼େ ସାମାନ ପତର ବିଛି ବୁଛା କରି। ତ ନାସ୍ତା ପତର କଲୁ ସାରୁନ। ଏଇଟା ଦେଖୁନ୍, ସିଲେର୍ ଶାଗ୍ କହେସନ୍ ଏଇଟା ଆମର୍ ଆଡ଼େ, ତାର୍ ରେସିପି ସେୟାର କରମି। ତ ପହଲା ତେଲ୍ ଦେଇଦେବେ, ତାପରେ ସେନ ପିଆଜ୍, ମିର୍ଚା ଆଉ ସୁରଷୋ ଫୁଟେଇ ନେବେ, ଭାଜି ନେବେ ଟିକେ, ପିଆଜ୍ ଲାଲ୍ ହେଇଯିବା। ତାପରେ କରଡି ପକେଇ ନେବେ। କରଡିକେ ଭଲସେ ଭାଜି ନେବେ। କରଡି ହେଇଗଲା ପରେ ଟମାଟୋ ଦେଇଦେବେ ଆଉ ନୁନ୍ ଦେଇଦେବେ ଆଉ ସେଟାକେ ଭାଜି ନେବେ ଭଲସେ, ଟମାଟୋ ଯେନ୍ତା ସିଝିଯିବା। ଦେଖୁନ୍, ଏଇଟା ହେଇଗଲା ଟମାଟୋ। ଭଲସେ ଭାଜି ନେବେ। ତାପରେ ଶାଗ୍ ପକେଇ ନେବେ। ତାପରେ ହେଇଯିବା। ତାପରେ ହେଇଗଲା ରେଡି। ଦେଖୁନ୍, ଏ ଦେଖୁନ୍, ପ୍ରିସା ପାଠ୍ ପଢୁଥିଲା। ପଛେ ପଢ଼ବା କି ନାଇଁ ଯେ ବାକି ନି ଜାନବାର୍। ଇହାଦେ ବାକି ଖାତା ଧରିଛେ ସବୁବେଲେ। ତ ଏଇଟା ଦେଖୁନ୍, ପ୍ରିସା ଶୁଇ ପଡ଼ଲା। ତ ଆଜି କାମ୍ କିଛି କରେଇ ନି ଦଉଥେ ପ୍ରିସା ବେଲେ ମୁଇଁ ଭାବନି ଜଲ୍ଦି ଗୁଧାଲେ ଜଲ୍ଦି ଶୁଇ ପଡ଼ବା ବେଲେ କାମ୍ କରି ହେବା ବୋଲି ହେଥିର୍ ଲାଗି ଗୁଧେଇ ଦେନି। ତ ଆଜି ରାନ୍ଧି ନି ସାରବାର୍ ତାଲ୍, ଭାତ୍ ଦାଲ୍ ତ ହେଇଯାଇଛେ ଆଗରୁ। ତ ଚାଲୁନ୍ ତୁନ୍ କାଣା କାଣା ରାନ୍ଧିନି ଦେଖମା। ତ ଚାଲୁନ୍ କିଚେନ୍କେ। ତ ଏଇଟା ଦେଖୁନ୍, ଜହ୍ନି କାଟି ନେଇଛେଁ ମୁଇଁ। ଭାଜ୍ମି ଏଇଟା। କାଟି କରି ଧୁଇ ନେଇଛେଁ। ଆଉ ଇଟା ଦେଖୁନ୍, ନୂଆ ଫଲ୍ଟେ। ନୂଆ ଫଲ୍ ବେଲେ ମୋର୍ ଲାଗି ତ ନୂଆ। ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ, ନାଁ ବି ପହେଲା ଶୁନିଛେଁ। ଦେଖୁନ୍, ଇତାର୍ ନାଁ ହଉଛେ ଠେଲକୋ। ତ ଆଜି ଇତାର୍ ରେସିପି ସେୟାର କରମି ଆପଣମାନଙ୍କର୍ ସାଙ୍ଗେ। ତ ଦେଖମା କେନ୍ତା ଲାଗୁଛେ ଯେ। ଇଟା ଦେଖୁନ୍, ଦାଏଲ୍ ପଝି ନେମି। ଦାଏଲ୍ ତ ଆଗରୁ ହେଇଯାଇଥିଲା ନ, ଭାତ୍ ଦାଏଲ୍ ଦୁଇଟା। ଇହାଦେ ପଝି ନେମି। ପ୍ରିସା ଆଜି ଟିକେ ମା ମା ନ ହଉଥାଏ ସବୁବେଲେ, କାହାର୍ ନିକେ ବି ନି ଯାଉଥାଇ ବେଲେ ସେଥିର୍ ଲାଗି ଜଲ୍ଦି ନି ରାନ୍ଧିର୍ ଆଜି। ବହୁତ୍ ଲେଟ୍ ହେଇଗଲା ଆଜି ରାନ୍ଧବାର୍ଟା। ଶୁଇ ପଡ଼ଲା ବେଲେ ରାନ୍ଧି ଦେସି ସବୁ ବୋଲି ଭାବୁଛେଁ। ରାନ୍ଧି ସାରଲି କି ଫେର୍ ଉଠି ଫେର୍ ଗଲା। ମୁଇଁ ଖାଇ ନି ସାରିଥି ତାହେଲେ ଉଠି ପଡ଼ିଥିଲା ନ ସେ। ତ ଇଟା ଦେଖୁନ୍, ଜହ୍ନି ଆଉ ମାଖନ୍ ଭାଜ୍ମି ତାପରେ। ପ୍ରିସାର ଝୁମରା କାଣା କହେବି, 2 ମିନିଟିଆଟା, ଅଧା ଘଣ୍ଟା ତରସୋ ଶୁଇସି, ନାଇଁ ବି ଶୁଏ କେନ୍ ଦିନ ବେଲାକେ। ତ ହେଥିର୍ ଲାଗି କିଛି କାମ୍ କରି ବି ନି ହୁଏ। ସେ ତାର୍ ପଛେ ପଛେ କିନ୍ଦରୁଥିବ, ସେ ତାକେ ଖେଲଉଥିବ। ତ ମୋର୍ ହଜବେଣ୍ଡ ମାନେ ଇଟା ଖାଇ ଖୁଆ କରି ଗଲେନ ଅଫିସ୍, ବାପା ବି ଗଲେନ। ତ ଘରେ ମା, ମୁଇଁ ଆଉ ପ୍ରିସା ଅଛୁଁ। ପ୍ରିସା ଶୁଇ ପଡ଼ଲା, ତାହାକେ ଗୁଧେଇ ଗୁଧା ଦେନିନ। ଭାତ୍ ନି ଖାବାର୍ ତାଲ୍ ସେ, ଉଠଲେ କି ଖୁଏଇଦେମି। ମତେ ଜଲ୍ଦି ଭୋକ୍ କରୁଥିଲା ବେଲେ ଆଜି ମୁଇଁ ଜଲ୍ଦି ଖାଇଦେମି। ତ ଇଟା ଦେଖୁନ୍, ଜହ୍ନି ଆଉ ମାଖନ୍ ଭାଜ୍ମି ଏବେ। ତେଲ୍ରେ ପିଆଜ୍, ସୁର୍ଷୋ ଆଉ ମିର୍ଚା ପକେଇ ନେଇଛେଁ। ପିଆଜ୍ ଭାଜି ହେଇଗଲା ପରେ ସେନ ଜହ୍ନି ଆଉ ମାଖନ୍ ପକେଇନେବେ। ତାପରେ ସେନ ନୁନ୍ ଆଉ ହଲ୍ଦି ପକେଇନେମି। ଆଉ ଡାବି ଦେମି। ତ ହେଇଗଲା ମୋର୍ ଜହ୍ନି ଆଉ ମାଖନ୍ର ଭଜା। ତାପରେ ଇଟା ଦେଖୁନ୍, ସେ ଠେଲକୋ କାଟି ଧୁଇ ଧୁଆ ନେଇଛେଁ, କାଟି ନେଇଛେଁ। ତାପରେ ତେଲ୍‌ରେ ସୁର୍ଷୋ ପକେଇନେମି। ସେ ଠେଲକୋ ପକେଇନେମି ଏବେ। ଟିକେ ଜଷ୍ଟ ଫପେଇ ନେଇଥିନି। କେନ୍ତା ଲାଗ୍ବା ଯେ, ଫାର୍ଷ୍ଟ ଟାଇମ୍ ରାନ୍ଧୁଛେଁ ଆଜି। ହଲ୍ଦି ଆଉ ନୁନ୍ ପକେଇନେମି ସେନ ଆଉ ଭାଜିନେମି। ଇତାର୍ ଟେଷ୍ଟ ପୁରା କଞ୍ଚା କଦଲୀ ବାଗିର୍ ଲାଗ୍ସି ଆଉ ହେନ୍ତା ବି ଲାଗୁଥିଲା। ତାପରେ ମସଲାରେ ଲେସୁନ୍, ପିଆଜ୍ ଆଉ ଜିରା ଏତ୍କି ନ ନେଇଛେଁ। ଗ୍ରାଇଣ୍ଡ କରିଦେମି। ତାପରେ ଦେଖୁନ୍, ହେଇଗଲାନ, ଭାଜି ହେଇଗଲା ଠିକ୍ ଟିକେ ବେଲେ ସେନ ମସଲା ପକେଇନେନି, ବଟା ମସଲା। ଆଉ ଇଟା ଗରମ ମସଲା ଟିକେ ପକେଇ ନେଇଛେଁ। ଥାଳି ଡାବି କରି ଭଲସେ ଭାଜି ନେମି। ତାପରେ ଇଟା ହେଇଗଲା ଦେଖୁନ୍। ତ ଇଟା ମୁଇଁ ଖାଇବାର୍ ଲାଗି ବାଢୁଛେଁ ଭାତ୍। ତ ଖାଇ ନାଇଁ ସାରିଥି ତେଲ୍ ଆର୍ ଉଠିଗଲା ସେ। ତ ତାହାକେ ଫେର୍ ଭାତ୍ ଖୋଉଛେଁ ଇଟା। କାର୍ଟୁନ୍ ଦେଖିଲେ ଯେ ଖାଏସି। ଅଲଗା ଟାଇମ୍‌ରେ ମୋବାଇଲ୍ ନି ଦିଏ, ଖାଲି ଖାଇଲା ଟାଇମ୍‌ରେ ଦେସି ତାହାକେ। ଆଉ ଇଟା ପଛେ ଦେଖୁନ୍, ବେଲାକେ ମିକ୍ସଚର୍ ଖାଉଥିଲା।